ସବୁ ଚାଷୀ ଭାଇମାନକେ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଓମ୍ ପ୍ରକାଶ ଆପଣଙ୍କୁ ସ୍ୱାଗତ କରୁଛେଁ ଓମ୍ ରିଭ୍ୟୁଜ୍ ଆଣ୍ଡ ଭ୍ଲଗ୍ସର ଗୁଟେ ନୂଆ ଭିଡ଼ିଓରେ। ଆଜି ମୁଇଁ ପହଞ୍ଚିଛେଁ ବରଗଡ଼ର ଶ୍ୟାମଲା ଏଗ୍ରୋ ସଲ୍ୟୁସନ୍ସରେ, ଯେନ୍ ଜାଗାରେ କି ସୋନାଲିକା ଟ୍ରାକ୍ଟର ମିଲସି, ତାର ସାଙ୍ଗେ ସାଙ୍ଗେ ଆଉ ବି ଏଗ୍ରିକଲଚର ଇମ୍ପ୍ଲିମେଣ୍ଟ ମାନେ ମିଲସି, ଯେନ୍ତା କି ଦେଖିପାରୁଥିବେ ମୋର୍ ପଛଆଡ଼େ ଏବେ ଅଛେ ଶକ୍ତିମାନର ଗୁଟେ ହାରଭେଷ୍ଟର। ତ ଏଥିର ଉପରେ ଡିଟେଲରେ ଜାନମା, ତାର ଏବେ ପ୍ରାଇସ୍ କେନ୍ତା ରହୁଛେ, ସବସିଡି କେନ୍ତା ରହୁଛେ, ଆଉ ମେନଲି ସର୍ଭିସ କେନ୍ତା ମିଲୁଛେ, ଯେହେତୁ ଶକ୍ତିମାନ ବରଗଡ଼ରେ ଗୁଟେ ନୂଆ ହେଇକରି ଆସିଛେ କହିପାରମା। ତ ଏଥିର ବାବଦେ ଡିଟେଲରେ ଜାନମା କାଣା କେନ୍ତା ରହେବା ଯେ। ଇନର ଯେ ଆଜ୍ଞା ଅଛନ୍। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା। ମୁଇଁ ଶ୍ୟାମଲା ଏଗ୍ରୋ ସଲ୍ୟୁସନରୁ କହୁଥିଲି। ଆଜ୍ଞା। ଆମର ତ ଆପଣ ଜାଣିଥିବେ ଅଲରେଡି ସୋନାଲିକାର ଡିଲରସିପ୍ ଅଛି ଅଲମୋଷ୍ଟ 25 ବର୍ଷରୁ। ତ ଇଟା ଆମେ ହେଲା 1.5 ବର୍ଷ ହେଲା ଆମେ ଇଟା ଶକ୍ତିମାନର ଡିଲରସିପ୍ ନେଇଛୁଁ। ଆପଣ ଯେନ୍ କଥା କହୁଥିଲେ, ଶକ୍ତିମାନ ନେବାର ରିଜନ୍ କାଣା ହଉଛେ ବୋଲେ, ମେନ୍ ହଉଛେ ଆମର ଇଣ୍ଡିଆନ୍ ମେକ୍। ଆମର ଇଣ୍ଡିଆରେ କାଣା କା ଏକଲତା କମ୍ପାନୀ ଅଛେ ଯେ ଆଜ୍ଞା ଇଣ୍ଡିଆରେ ମେକ୍ କରୁଛନ୍। ବାକି ଆମର କମ୍ପିଟିଟର ମାନେ ଅଛନ୍ ଯେନ୍ ଇମ୍ପୋର୍ଟ କରୁଛନ୍। ଆମର ଫର୍ଷ୍ଟ କମ୍ପାନୀ ଅଛେ ଇଣ୍ଡିଆରେ ଯେନ୍ ଅଛେ, ଆପଣ ଇଣ୍ଡିଆରେ ବନଉଛେ, ଗୁଜରାଟରେ ରାଜକୋଟରେ ବନଉଛେ ଏଇଟା। ବୁଝିଲେ କି? ଦେଖୁନ୍, ଶକ୍ତିମାନର ତ ମୁଇଁ ନାଁ ଶୁନିଛେଁ, ଚାଷୀ ମାନେ ବି ସବୁ ଜାନିଛନ୍। ଶକ୍ତିମାନର ଯେନ୍ ଇମ୍ପ୍ଲିମେଣ୍ଟ ମାନେ ଆସି, ଯେନ୍ ଏଗ୍ରିକଲଚର ୟୁଜ୍ ହଉଥିବାର, ତାର ଇମ୍ପ୍ଲିମେଣ୍ଟ ମାନେ ଆସୁଛେ, ତାର ଯେନ୍ ଡ୍ୟୁରାବିଲିଟି, ତାର ଯେନ୍ ନାଁ ଅଛେ, ଚାଷୀ ମାନେ ଅଲରେଡି ଜାନିଛନ୍। ଆଜ୍ଞା। ତ ଦେଖମା, ଇ ବରଗଡ଼ରେ, ଆମର ଇ ପଶ୍ଚିମ ଓଡ଼ିଶା ଏରିଆରେ ଶକ୍ତିମାନର ହାରଭେଷ୍ଟର କେନ୍ତା ଚଲବା ଯେ? ଆଜ୍ଞା, ଆଜ୍ଞା। ତ କହେବେ ଆମକେ ଏଥିର ବାବଦେ? ଆମର ଏଭେ ଆଜ୍ଞା ଦେଖୁନ୍, ଇତାର ଖାସିୟତ ମାନେ ବୋଲେ ଆଜ୍ଞା ବେଶୀ ତ ଦେଖୁନ୍ ମୁଇଁ କିଛି ନାଇଁ କହେ, ମେନ୍ ମେନ୍ ପଏଣ୍ଟ ମାନେ ଯେନ୍ଟା ଅଛେ। ପହଲା କଥା ଆଜ୍ଞା, ଆମର ଯେନ୍ ସମସ୍ତେ ଦେଖୁଥିଲେ କଟର ବାର ଉପରେ, ଏଟା 7 ଫିଟ୍ କଟର ବାର ଅଛେ ଆଜ୍ଞା। 7 ଫିଟ୍? 7 ଫିଟ୍ ଅଛେ। ଓକେ, ଆମେ ୱାକ୍ ଆରାଉଣ୍ଡ କରିକି ଦେଖେଇଦେମା। ଆଜ୍ଞା। ତ ଏଇଟା ରହେବା 7 ଫୁଟ୍ର କଟର ବାର। ଆଜ୍ଞା। ଓକେ, ଠିକ୍ ଅଛେ। ଇନର ଡାଇମେନସନ୍ସ ଟା ଭିତରୁ ଭିତରୁ 7 ଫୁଟ ଅଛେ। ଭିତରୁ 7 ଆଜ୍ଞା। ଆଉ ତାପରେ ଏଥିରେ ଇଞ୍ଜିନ ଯେନ୍ ଲାଗିଛେ ଆଜ୍ଞା, ୟାନମାର ଇଞ୍ଜିନ ଲାଗିଛେ। ୟାନମାର ଇଞ୍ଜିନ ଲାଗିଛେ ଏଥିରେ? ଆଜ୍ଞା, 85 HP ର। ତ ବହୁତ ରିଲାଏବଲ ଇଞ୍ଜିନ। ଆଜ୍ଞା। ଆର୍ ଆକ୍ଚୁଆଲି ଆମର ଫାର୍ମର ଫ୍ରେଣ୍ଡଲି ବି ଇଞ୍ଜିନଟା ଆଜ୍ଞା। ଆକ୍ଚୁଆଲି 85 HP ର ଇଞ୍ଜିନ ଲାଗିଛେ। ଇତାର ଆକ୍ଚୁଆଲି ମଡେଲ ହିଁ ହଉଛେ 3785 ଆଜ୍ଞା। ୟାନମାର ଇଞ୍ଜିନ ଲାଗିଛେ। ଓକେ, ତାର ମଡେଲଟା ରହିଯିବା 3785। ଆଜ୍ଞା, ପ୍ୟାଡି ମାଷ୍ଟର 3785। Paddy master 3785। ଆଜ୍ଞା, 85 HP ର ଇଞ୍ଜିନ ଆଜ୍ଞା। କେତେ, ଫୋର୍ ସିଲିଣ୍ଡର? ଆଜ୍ଞା। ଓକେ। ଆଉ ତାପରେ ନେକ୍ସଟ ହେଲା ଆଜ୍ଞା, ମେନ୍ ହଉଛେ ଆମର ଟ୍ରାକ୍ ର ଆଜ୍ଞା। ଆଚ୍ଛା। ଟ୍ରାକ୍ ର ଆଜ୍ଞା, ୱାନ୍ ଅଫ୍ the ଯେନ୍ ଆମର ଇଣ୍ଡିଆନ୍ ଲିଡିଂ ରବର ବ୍ରାଣ୍ଡ ଅଛେ ଯେନ୍, ବ୍ରିଜଷ୍ଟୋନ୍ କମ୍ପାନୀର। ବ୍ରିଜଷ୍ଟୋନ୍ ର ଏଥି ଲାଗିଛେ। ଟ୍ରାକ୍ ଲାଗିଛେ, ହେଟା ବି 56 ଲଗ୍ର ଆଜ୍ଞା। 56 ଲଗ୍। ଆମର ମାର୍କେଟରେ ଯେତ୍କି କମ୍ପିଟିଟର ଅଛେ, 22, 53 ଲଗ୍ର ଆଜ୍ଞା ଟ୍ରାକ୍ ମାନେ ଲାଗିଛେ। ଆଉ ଏଇଟା ତାମାନେ ଟିକେ ଲମ୍ବା ରହେବା। ଆଜ୍ଞା। ତାପରେ ଏଇଟା ସେଣ୍ଟରରେ ଆଲାଇନ୍ ରୋଲର ଆଜ୍ଞା ଏଇଟା, ଯେନ୍ ସବୁ ଚାଷୀ ମାନେ ଚାହୁଛନ୍, ସମସ୍ତେ ଚାହୁଛନ୍ କି ଯେନ୍ଟା ସାଇଡ୍ ରୋଲର, ସମସ୍ତେ କାଣା କି ପ୍ରାୟ କାହାକେ ପସନ୍ଦ ନାଇଁ, ବଟ୍ ଏଇଟା ସେଣ୍ଟରଲି ଆଲାଇନ୍ ରୋଲର ଆଜ୍ଞା ଏଇଟା। ଆଚ୍ଛା। ଇତାର ତାପରେ ଆପଣଙ୍କୁ 10.5 ବସ୍ତାର ଧାନ ଆପଣ ଏଇଟା ଧରବା ଆଜ୍ଞା ଏଇଟା। ଷ୍ଟୋରେଜ। ହଁ, ନେକ୍ସଟ। 10.5 ବସ୍ତା। 10.5 ବସ୍ତା, 11 ବସ୍ତା ଧରୁନ୍, 11 ଆପଣ ବ୍ୟାଗ୍ସ ତ ଆପଣ ଧରି ପାରବେ। ନେକ୍ସଟ ତାପରେ ଆପଣଙ୍କର ଫ୍ୟୁଲ୍ ଟ୍ୟାଙ୍କ କାପାସିଟି 120 ଲିଟର୍ସ ଅଛି ଆଜ୍ଞା। 120 ଲିଟର। ଆଜ୍ଞା। ତାପରେ ଆପଣଙ୍କର ଗ୍ରାଉଣ୍ଡ କ୍ଲିୟରେନ୍ସ 320 mm ଅଛି। ହଁ, ଗ୍ରାଉଣ୍ଡ କ୍ଲିୟରେନ୍ସ ବି ଦେଖେଇ ଯେନ୍ଟା 18-19 ଇଞ୍ଚ ତକ ରହିବା। ଗ୍ରାଉଣ୍ଡ କ୍ଲିୟରେନ୍ସ କେତେ ରହେବା ବୋଇଲେ? 320 ଆଜ୍ଞା। ଆଚ୍ଛା, 320। 320 ଆଜ୍ଞା। ଓକେ, ଦେଖିପାରୁଥିବେ ଗ୍ରାଉଣ୍ଡ କ୍ଲିୟରେନ୍ସ। ଆଚ୍ଛା, ଇତାର ବଡି କେନ୍ତା, ମଜବୁତି କେନ୍ତା ଅଛି ବଡି ଚେଚିସଟା? ଆଜ୍ଞା, ଚେଚିସଟା ଏଇଟା ନିଜେ ଆମର ଇଣ୍ଡିଆରେ ନିଜେ ଆମର ଫ୍ୟାକ୍ଟ୍ରି, ଶକ୍ତିମାନ ଫ୍ୟାକ୍ଟ୍ରି। ଶକ୍ତିମାନର ଫ୍ୟାକ୍ଟ୍ରି ହିଁ? ଫ୍ୟାକ୍ଟ୍ରିରେ ବନଉଛେ ଆଜ୍ଞା। In house. In house ଏଇଟା। ଆପଣ ଆଉ ଗୋଟେ ଖାସିୟତ ଆଜ୍ଞା, ଆପଣ ଦେଖିଥିବେ କେନ୍ସି କମ୍ପାନୀର ଆଜ୍ଞା ମେଟାଲ ବଡି ନାଇଁ ରହେ। ହଁ। ସବୁ ଫାଇବର ବଡି ରହିସି। ବଡି, ହଁ, ଫାଇବର ବଡି। ଆପଣ ଏଇଟା ବାହାରେ ଦେଖିଲେ କେନ୍ସି ଆଡ଼େ ଫାଇବରଟା ପାର୍ଟ ନାଇଁ, ଆପଣ ବଡି ପୁରା ଆଜ୍ଞା ମେଟାଲର ବନିଛେ। ଏଇଟା ପୁରା ଆଜ୍ଞା, ଏଟା ଗୋଟେ ଆମେ ଖାସିୟତ କହିପାରମା ଶକ୍ତିମାନରେ। ଆଚ୍ଛା, ଇତାର ଯେନ୍ ଗ୍ରେନ୍ ଟ୍ୟାଙ୍କ ଖାଲି କରବାଟା କେତେ ମିନିଟ୍ରେ ଖାଲି? ଏଇଟା ଆପଣଙ୍କୁ 180 ସେକେଣ୍ଡସରେ ଆଜ୍ଞା। 180 ସେକେଣ୍ଡ। ଆଜ୍ଞା। ଓକେ, ମାନେ 3 ମିନିଟ୍ରେ। 3 ମିନିଟ୍। ଆଉ ଏଇଟା ବି ପୁରା 360 ଘୁରି ପାରବା। 360 ରୋଟେଟ୍ ଆଜ୍ଞା। ରୋଟେଟ୍ ହେଇପାରବା। RPM କେନ୍ତା ରହୁଛେ ଏଥିର? ଏଇଟା 2500 RPM ରେ ଆପଣଙ୍କର ଏଇଟା ମ୍ୟାକ୍ସଟା ଚଲୁଛେ। 2500 RPM। ଆଜ୍ଞା। ଓକେ। ଆର୍ ଆପଣ ଏଇଟା ଫ୍ୟୁଲଟା ମିନ୍ସ ଆପଣ ମିନ୍ସ ମାଇଲେଜଟା ଆଜ୍ଞା 6ରୁ 7 ଲିଟର ଘଣ୍ଟାକୁ ପିଉଛେ। ଗୋଟେ ଘଣ୍ଟାରେ 6ରୁ 7 ଲିଟର। ଆର୍ ଗୋଟେ ଘଣ୍ଟାରେ ମ୍ୟାକ୍ସିମମ୍ 1 ଏକର ତ କଭର କରି ପାରବା ଆଜ୍ଞା ଏଇଟା। Okay, okay. ଆଜ୍ଞା। ବାକି ଆଜ୍ଞା ଦେଖୁନ୍, ସବୁ ଜିନିଷ ତ ଠିକ୍ କଥା, ଆପଣ ଯେନ୍ ଫିଚର୍ସ ମାନେ କହିଲେ, ଫିଚର୍ସ ଶୁନବାର୍ ଲାଗି ବଢ଼ିଆ ଲାଗ୍ସି। ଆଜ୍ଞା। ମେନ୍ କଥା ହଉଛି ସର୍ଭିସ, ସ୍ପେୟାର ପାର୍ଟସ। ଆଜ୍ଞା, ଆଜ୍ଞା। ଏବେ ଆମର ଆକ୍ଚୁଆଲି କମ୍ପାନୀ ଏବେ ଦେଇଛେ ଆଜ୍ଞା 1 ଇୟର ଆର୍ 1000 ଇୟର୍ସର ୱାରେଣ୍ଟିର ଆପଣଙ୍କର ଦେଉଛେ ଆଜ୍ଞା ଏଇଟା ସର୍ଭିସଟା। ଆଉ ସର୍ଭିସ ଆପଣଙ୍କର ସ୍ପେୟାର ବି ସବୁ ଆଭେଲେବଲ୍ ଅଛେ। ଆଚ୍ଛା, ଇନ ସବୁ ସବୁ ଆଭେଲେବଲ୍ ଅଛେ। ଆପଣ ମୁଇଁ ସ୍ପେୟାର ସେକ୍ସନ ବି ଦେଖେଇଦେମି। ଆଜ୍ଞା, ମୁଇଁ ବିଲକୁଲ, ମୁଇଁ ଯେନ୍ସି ବି ଜାଗାରେ ମୁଇଁ ଭିଡ଼ିଓସ୍ ମାନେ କରସି, ତା ମାନେ ସ୍ପେୟାର୍ସ। ସର୍ଭିସ ଆପଣଙ୍କର ଅଚିନ୍ତା ପାଇପାରବେ। ଆର୍ ଏବେ ଆଜ୍ଞା କମ୍ପାନୀ ଯେନ୍ସି ବି ଅସୁବିଧା ହଉଛେ, ସବୁ ତ ୱାରେଣ୍ଟିରେ ରିପ୍ଲେସ୍ କରୁଛେ। ଅସୁବିଧା ଯଦି ହଉଛେ ହେଲେ, ଏତ୍କି ଅସୁବିଧା ତ କିଛି ନାଇଁ ହେବା, ଯଦି ହଉଛେ ବୋଲେ ସବୁ ୱାରେଣ୍ଟିରେ ରିପ୍ଲେସ୍ କରିଦଉଛେ। ଆଉ ଏଇଟା ସବସିଡି ବି ଆପ୍ଲିକେବଲ୍ ରହୁଛେ? ଆପ୍ଲିକେବଲ୍ ଅଛି ଆଜ୍ଞା। ଦେଖିପାରୁଥିବେ, ଏଇ ଜାଗାରେ ଏଇଟା ରହିବା। ଆଜ୍ଞା। ତ ସବସିଡି କେନ୍ତା ରହୁଛେ ଏଥିରେ? ଇତାର ଆଜ୍ଞା 6 ଲାଖ ସବସିଡି ଅଛେ। 6 ଲାଖ ସବସିଡି। ଇତାର ପ୍ରାଇସ୍ ପଡୁଛେ 25,78,125। ବୁଝିଲେ କି ନି? ଏଥି 6 ଲାଖ ସବସିଡି ଅଛେ ଆଜ୍ଞା। ସେଥିରୁ କଟବା 6 ଲକ୍ଷ। ଆଜ୍ଞା। କଟିକରି କେତେ, 19 ଲକ୍ଷ କେତେ ପଡବା? ଆପଣଙ୍କର 19,78,125 ଆଜ୍ଞା। ଓକେ। ଆଜ୍ଞା। ମୁଇଁ ଆପଣଙ୍କର କଣ୍ଟାକ୍ଟ ନମ୍ବରଟା ସ୍କ୍ରିନରେ ଦେଇଦେମି, ସେଥିରୁ କଲ୍ କରିପାରବେ। ଆଜ୍ଞା। ତାରପରେ ଯେନ୍ତା ଏଇଟା FOC ଦେଉଛେ ଆଜ୍ଞା, ସ୍ପେୟାର ପାର୍ଟସଟା ବି ଆପଣ ଦେଖିପାରିବେ। ଆଚ୍ଛା, ଏଇ ଯେତେ ସ୍ପେୟାର ପାର୍ଟସ ଆପଣ ରଖିଛନ୍ ଏ ଜାଗାରେ, ଏଇଟା ସବୁ କମ୍ପାନୀ ହଁ, ଆପଣଙ୍କର ଯେନ୍ ଫିଲ୍ଟର ପାର୍ଟଟା ସେପାରେଟ କରିଦେଇଛେ, ତାପରେ ଆପଣ ଟୁଲ୍ସ ପାର୍ଟଟା ସେପାରେଟ କରିଛେ, ତାପରେ ଆପଣଙ୍କର ବେରିଂ ମାନେ ଯେନ୍ ଅଛେ, ତାର ଆପଣ ରୋଲର ସେକ୍ସନ ଅଛେ, ତାପରେ ଆପଣ ବେଲ୍ଟ ସେକ୍ସନ ଅଲଗା ଅଛେ। ନିୟର ଆବାଉଟ ଆପଣଙ୍କର ଆଜ୍ଞା କଟର ବାର ବି ଗୁଟେ ଦେଇଛେ। ଆଚ୍ଛା, କଟର ବାର ବି ଦେଇ ଦେଇଛେ। ଆଜ୍ଞା, ପାଖାପାଖି ଆପଣଙ୍କର 1 ଲାଖ ଭ୍ୟାଲ୍ୟୁର ଏଇଟା ସାମାନ ମାନେ କମ୍ପାନୀ ଏବେ ଫ୍ରି ଅଫ କଷ୍ଟ ଦେଉଛେ ମେସିନ୍ ସାଙ୍ଗେ ଆଜ୍ଞା। ଆଚ୍ଛା, ବେଲ୍ଟଟା କେନ୍ ବ୍ରାଣ୍ଡର ରହେବା? ବେଣ୍ଡୋ? ଏଇଟା ବେଣ୍ଡୋ ଆର୍ ଫେନର ୟୁଜ କରୁଛେ, ଦୁଇ ବ୍ରାଣ୍ଡ ଆପଣ କମ୍ପାନୀ ୟୁଜ କରୁଛେ। ଆଚ୍ଛା। ମୁଇଁ କହେମି ଚାଷୀ ମାନକେ କି ଇନକେ ଭିଜିଟ କରୁନ୍, ନିଜେ ଦେଖୁନ୍, କାଏଁ ନିଜେ ଦେଖଲା ପରେ ହିଁ ସେମାନେ ଜାନିପାରବେ, କାଏଁ ହେଲେ ସେମାନେ ନିଜେ ଚଲଉଛନ୍, ନିଜେ ସବୁ ୟୁଜ କରୁଛନ୍, ସେମାନଙ୍କନୁ ବେଟର ଆମେ ବି ନାଇଁ ଜାନିପାରୁ। ଆଜ୍ଞା, ଆଜ୍ଞା। ବିଲକୁଲ। ତ ଆଉ ଦେଖମା ଆଉ କାଣା କାଣା ସବୁ ଫିଚର୍ସ ମାନେ ରହେବା। ଏବେ ଆମର ସାଙ୍ଗେ ଶକ୍ତିମାନର ଜଣେ ଟେକ୍ନିସିଆନ ଯୋଡ଼ି ହେଇକରି ଅଛନ୍, ତାକର୍ନୁ ଆଉ ବି ଟେକ୍ନିକାଲ ସ୍ପେସିଫିକେସନ ଜାନମା ଯାହା ହେଇପାରବା। ବଡ଼ ଥ୍ରେସର ରହୁଛି ସବୁ ଗାଡ଼ିଠୁ, 5 ଫୁଟ, 5.5 ଫୁଟର ଥ୍ରେସର ରହୁଛି। ଦେଖୁନ୍, ମାର୍କେଟରେ ଆଉ ବି ହାରଭେଷ୍ଟର ମାନେ ଆସୁଛି, ଅଲଗା ହାରଭେଷ୍ଟରରୁ ଆପଣଙ୍କର ହାରଭେଷ୍ଟର କାଣା ଅଲଗା ରହୁଛି? ଆମର ପୁରା ଧାନ ଆଜ୍ଞା ପୁରା କ୍ଲିନ୍ ରହୁଛି ଆ ଦେହରେ। ଧାନ ଟାଙ୍କି ବି ବଡ଼ ରହୁଛି, ଧାନ ଷ୍ଟୋରେଜ ବି ରହୁଛି, ଖାଲି ହବା ସ୍ପିଡ୍ ବି ରହୁଛି ଏଥିରେ। ତାପରେ 56ର ଆପଣ ଯୋଉ ହଉଛି 46ର HST ରହୁଛି, ଗାଡ଼ିର ସ୍ପିଡ୍ ବି ରହୁଛି। 46? 46ର। ଓକେ, HST। HST ରହୁଛି। ଓକେ। ସ୍ପିଡ୍ ବି ବଢ଼ିଆ ରହୁଛି ଅଲଗା ଗାଡ଼ିଠୁ। ଏବେ ଟିକେ ଆମକେ ଫିଚର୍ସ ମାନେ ବତାବେ, କେନ୍ଟା କେନ୍ ଲିଭର କେନ୍ତା କରି ୟୁଜ୍ ହେବା, ଆମକେ ଚାଷୀ ମାନକେ ଟିକେ ବତାବେ। ଆମର ଏଇଟାକୁ ମେନ୍ ଲିଭର କୁହାଯାଉଛି, ଏଇଟାକୁ HST liver କୁହାଯାଉଛି, ଆଉ ଏଇଟାକୁ ଗିୟର ଲିଭର କୁହାଯାଉଛି, ଆଉ ଏଇଟା ରିଲ୍ ଲିଭର ରହୁଛି। ଏ ମେନ୍ ଲିଭରରେ ଗାଡ଼ି କଟରଟା ଅପ୍ ଡାଉନ୍ ହଉଛି, ଆଉ ଗାଡ଼ି ଲେଫ୍ଟ ରାଇଟ୍ ବି ଏଇଥିରେ ହଉଛି। ବାକି ଗିୟର ଲିଭର ରହିଲା, ତିନିଟା ଗିୟର ରହୁଛି, ଲୋ, ମିଡ଼ିୟମ୍, ହାଇ। ଆପଣ ଯୋଉ ଗିୟରରେ ଚାହିଁବେ ସେ ଗିୟରରେ ଚଲେଇ ପାରିବେ ଆରାମସେ। ହଁ। ହାଇ ଗିୟରରେ ରହିଲେ ବି ଚଲେଇ ପାରିବେ। ଏ HST liver ଗାଡ଼ି ଆଗ ଆଉ ପଛ କରିବା ପାଇଁ। ଅପରେଟର ଲାଗି କାଣା କିଛି ସୁବିଧା ଅଛି ତାର ଲାଗି? ଅପରେଟର ଲାଗି କମ୍ଫର୍ଟେବଲ ସିଟ୍ ରହୁଛି, ସ୍ପେସ୍ ବି ଅଧିକା ରହୁଛି, ଯେହେତୁ ଅଧିକା ଗରମ ବି ନାଇଁ ଲାଗିବ। ଆଉ ଇଞ୍ଜିନଟା ତାର ପଛ୍ ଆଡ଼େ ହିଁ ରହୁଛେ? ଇଞ୍ଜିନଟା ଟିକେ କଭର ତଳେ ରହୁଛି ଆଜ୍ଞା। ଆଚ୍ଛା, ଆମକେ ଟିକେ ଷ୍ଟାର୍ଟ କରିକି ଦେଖେଇଦେବେ ତାର ସାଉଣ୍ଡ କେନ୍ତା ଆସୁଛେ। ତ ସାଉଣ୍ଡ ଶୁନି ପାରୁଥିବେ କେନ୍ ହିସାବେ ଆସୁଛେ, ବହୁତ ସ୍ମୁଥ। ଯେହେତୁ ୟାନମାର ଇଞ୍ଜିନ୍ ଏଥିରେ ଲାଗିଛେ, ଆଉ ୟାନମାର ଇଞ୍ଜିନ୍ ଟେକ୍ନୋଲୋଜି ଅଫ୍ ଜାପାନ, ଆଉ ଜାପାନିଜ ଟେକ୍ନୋଲୋଜି ଉପରେ କେବେ ବି ଡାଉଟ୍ କରାଯାଇ ନାଇଁ ପାରେ। ଆଉ କେନ୍ ହିସାବେ ଦେଖିପାରୁଥିବେ। ଆଚ୍ଛା, ଏଥିରେ ଯେନ୍ କଟର ବାର ଲାଗିଛେ, ଇ କଟର ବାର କେତେ ତଲୁ କାଟି ପାରବା? ମାନେ ପଡ଼ଲା ଧାନକେ ବି କାଟି ପାରବା ନା ଏନ୍ତା କିଛି? 50 ଏମ୍ଏମ୍ରୁ ତଳୁ। 50 ଏମ୍ଏମ୍ରୁ, 50 ଏମ୍ଏମ୍ରୁ। 50 ଏମ୍ଏମ୍। ଓକେ, ଦେଖିପାରୁଥିବେ କେନ୍ ହିସାବେ ଅଛେ। ଆଉ ଏଥିରେ କେନ୍ କେନ୍ ଫସଲ ମାନେ କାଟି ପାରମା? ଏଥିରେ ଆପଣ ଗହମ, ସୋରିଷ, ମୁଗ, ଆଚ୍ଛା, ଧାନ। ମୁଗ ବି ହେଇପାରବା। ମୁଗ ବି ହେଇପାରବା। ଜାଲି ଚେଞ୍ଜ କରା ପଡ଼ବା ନା? ଜାଲି ନାଇଁ, ସେଇ ଗୋଟେ ଜାଲି। ସେମ୍ ସେଥିରେ ହିଁ? ଜାଲିରେ। ଓକେ, ମାନେ ମଲ୍ଟି କ୍ରପ୍ କହିପାରମା ଏଟାକେ। ମଲ୍ଟି କ୍ରପ୍ କହିପାରିବା ଏଟାକୁ। ଆଚ୍ଛା, ସବୁ ଚାଷୀ ତ କ୍ୟାଶ୍ ନେଇ ନି ପାରନ୍। ଆଜ୍ଞା। ଫାଇନାନ୍ସ ସୁବିଧା ଏଥିରେ ଅଛି? ଆପଣଙ୍କର ମେଜର ମ୍ୟାକ୍ସିମମ୍ ଅଲ୍ ନ୍ୟାସନାଲାଇଜ୍ ବ୍ୟାଙ୍କରେ ଆପଣ ଫାଇନାନ୍ସ ହେଇପାରବା। ଆପଣ ଯେନ୍ସି SBI ହଉ, PNB ହଉ, ୟୁନିୟନ ବ୍ୟାଙ୍କ ଅଫ୍ ଇଣ୍ଡିଆ ହଉ, ଯେନ୍ସି ବି ବ୍ୟାଙ୍କ ହଉ, ଆପଣ ସବୁ ନ୍ୟାସନାଲାଇଜ୍ ବ୍ୟାଙ୍କରେ ହେଇପାରବା। 3 ଲାଖ ମିନିମମ୍ ଡାଉନ୍ ପେମେଣ୍ଟ ଦେଇକରି ଆପଣ ଗାଡ଼ିଟା ନେଇପାରବେ। ମିନିମମ୍ ଡାଉନ୍ ପେମେଣ୍ଟ 3 ଲାଖ? ଆଜ୍ଞା। ତାରରୁ ବି କମ୍ ହେଇପାରବା? ତାର ବି ଆପଣ ଯେନ୍ସି ଯଦି ମତେ ଡାଇରେକ୍ଟ କଣ୍ଟାକ୍ଟ କରବେ, ଯଦି ଆମେ ସୁବିଧା କର୍ମା, ଯଦି ଦେଖି ତାର ସିବିଲ୍ ଦେଖିକରି କିମ୍ବା ବ୍ୟାକଗ୍ରାଉଣ୍ଡ ଚେକ୍ କରି ହେଇପାରବା, ଦେଇପାରମା ଆଜ୍ଞା। ଠିକ୍ ଅଛି। ଆଜ୍ଞା। ଚ୍ୟାନେଲ ତରଫରୁ କିଏ ଯଦି ଆସିଲେ କିଛି ସ୍ପେଶାଲ ଡିସକାଉଣ୍ଟ? କର୍ମା ଆଜ୍ଞା, ଆପଣଙ୍କର ଯଦି ଓମ୍ ଆଜ୍ଞାଙ୍କର ଯଦି ଦେଉଛନ୍ ରେଫରେନ୍ସଟା, ଆମେ ଯେନ୍ଟା ଡିସକାଉଣ୍ଟ ତାଙ୍କର ଆମର ଆଡୁ ଆମେ ତାଙ୍କର ଲାଗି ଡିସକାଉଣ୍ଟ ଦେମା ଆଜ୍ଞା। ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଏତ୍କି ବଢ଼ିଆ ସୁବିଧା ଦେଇଥିବାର ଲାଗି। Thank you ଆଜ୍ଞା। ଆଜ୍ଞା।